ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ଦେଖୁନ୍, ସକାଲୁ ସକାଲୁ ମୋର୍ ରନ୍ଧାବଢ଼ା ଷ୍ଟାର୍ଟ ହେଇଗଲାନ। ଆଉ ଆଜ୍ ଗ୍ୟାସ୍ ଅଛେ, ଲେକିନ୍ ଇଣ୍ଡକ୍ସନ୍ ଖରାପ ହେଇଯାଇଛେ, ତ ସେଥିର୍ଲାଗି ଆମେ ଆଜ୍ ଚୁଇଲ୍‌ରେ ରାନ୍ଧୁଛୁଁ। ଆଉ ଏଇଟା ମୁଇଁ ଚୁଇଲ୍ ପାଖେ ଅଛେଁ, ଚୁଲା ଧରେଇ ଦେଇଛେଁ। ଆଜ୍ ଚୁଲ୍ହା ରନ୍ଧା ହେବା। 3 ଦିନ୍ ହେଲାନ ରନ୍ଧାବଢ଼ା ହଉଛେ ନ ଚୁଲ୍ହାଥି। କାଏଁଯେ କହିଲେ ଇଣ୍ଡକ୍ସନ୍‌ଟା ଖରାପ ହେଇଯାଇଛେ, ତାର୍ ଫ୍ୟାନ୍‌ଟା ନି ଘୁମବାର୍ ବେଲେ ସେଥିର୍ଲାଗି। ଭେଲ୍ ତ ମୁଇଁ ଭାବୁଛେଁ ପୁଡ଼ି ପୁଡ଼ା ଯିବା କହିକିରି, ହେଥିର୍ଲାଗି ଆଉ ବନାବାର୍ ଲାଗି ଟାଇମ୍ ନିନ, ଆଜ୍ଞାକେ ଟିକେ ନେବ କହୁଛେ ଯେ, ତ ସେଥିର୍ଲାଗି ଚୁଲ୍ହା ରନ୍ଧାରେ। ଆଉ ଚୁଲ୍ହା ରନ୍ଧାଥି ବହୁତ ଦିନୁ ନିହା ଖାଉଁ ବେଲେ ହେଥିର୍ଲାଗି ଚୁଲ୍ହାଥି ହେଲେ ଟିକେ ରାନ୍ଧୁଁ କହିକିରି କହୁଛୁଁ। ଆଜ୍ଞା ଖାଇକିରି ଯିସନ୍ ଜଲ୍ଦି ନ ବେଲେ ହେଥିର୍ଲାଗି ମୁଇଁ ଉଠିକିରି ଫଟାକ୍ ସେ ଜଲ୍ଦି ନ ଚୁଇଲ୍ ଚୁଲ୍ହା ଧରେଇକିରି ଇଟା ରନ୍ଧାବଢ଼ା ଷ୍ଟାର୍ଟ କଲୁନ। ଆଉ ଇନେ ଯେନ୍ ଆମର୍ ଚୁଲ୍ହା ଅଛି, ଆପଣମାନେ ତ ଦେଖିଛନ୍, ଧାନ୍ ସିଝା ସୁଝି ଯେନ୍ କରସୁଁ ସେନେ ଏଇଠାନେ। ତ ଚାଲୁନ୍ ଫିର୍ ଭାତ୍ ଭୁତା ବି ରନ୍ଧା ବଢ଼ା ହେବା, ଫିର୍ ରୁଟି ପିଠା ବି ବନା ହେବା। ତ ମୁଇଁ ଆପଣମାନକେ ଫିର୍ ସେୟାର କରବି, ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରବେ। ତାହେଲେ ଚାଲୁନ୍ ଫିର୍ ଦେଖମା କାଣା କାଣା କରୁଛେଁ ମୁଇଁ। ଚାଉଲ୍ ଚୁଲା ବି ବଛା ବୁଛି କରସି ଆଉ ହାଁଡ଼ରେ ରାନ୍ଧୁଛୁଁ। ହାଁଡ଼ର ରନ୍ଧା ବହୁତ ଟେଷ୍ଟ ଲାଗ୍ସି, ଆପଣମାନେ ଜାନିଛନ୍ କି ନି ଯେ। ତ ଦେଖମା ଚାଲୁନ୍। ତ ଇନେ ଦେଖୁନ୍, ମୁଇଁ ଚାଉଲ୍ ବି ଇଟା ବାଛି ଦଉଛେଁ। ଆଉ ସିଆଡ଼େ ମୁଇଁ ଅନ୍ଧନ ପାଏନ୍ ପୁରା ବସେଇ ଦେଇଛେଁ। ଗୋବର ଗୁବରା ଟିକେ ଘସଲା ହେଇଛେ ଆମର୍ ଚୁଲ୍ହା ପାଖେ। ଆଉ ଘସା ଲିପା କରିକରି ଇଟା ଅନ୍ଧନ ପାଏନ୍ ବସେଇ ଦେଇଛେଁ। ଆଉ ଏଠି କାଠ ଝାଣ୍ଟି କରି ସବୁ ଗଦା ହେଇଛେ ନ, ଦେଖୁନ୍। ତ ଦେଖିପାରୁଥିବେ, ଇଟା ଆମର୍ ଘରର୍ ଚାଉଲ୍ ଏ। ତ ଚାଉଲ୍ ବାଛି ସାରଲି, ତାରପରେ ଅନ୍ଧନ ପାଏନ୍ ଆସିଯାଇଥିଲା ନ ବୋଲେ ମୁଇଁ ଇଟା ଚାଉଲ୍ ଲଗେଇ ଦେଇଥିଲି। ତାରପରେ ଗଲି ଯେ ଆମର୍ ରୁମ୍‌ଟା ଝାଡ଼ୁ ଝୁଡ଼ା ଟିକେ କରିଦେଲି। ଆମର୍ ରୁମ୍ ପଡ଼ିଥିଲା ନ ସବୁ ହେନ୍ତା। ଆଜ୍ଞା ଟିକେ ନି ଉଠିଥିଲେ ନ ବେଲେ ମୁଇଁ ଝାଡ଼ୁ ବି ନି ଲଗେଇ। ତ ଝାଡ଼ୁ କରି ସାରଲି, ଆଉ ଇଆଡ଼େ ମୁଇଁ ହେତ୍କି ଟାଇମ୍ ତକ୍ ମୋର୍ ହେଇଯାଇଥିଲା ନ ଭାତ୍‌ଟା। ତ ଇନେ ଭାତ୍ ଛାନି ଦଉଛେଁ। ଆଉ ଇଟା ଯେନ୍ ଧରବାରଟାକେ ପୁରା ଭାଙ୍ଗି ଯାଇଛେ ଦେଖୁନ୍, ତ ବହୁତ ଛୋଟ୍‌ଟା ହେଇଯାଇଛେ, ଗରମ୍ ଯେନ୍ ଲାଗୁଛେ ଯେ କୁହନ୍ତୁନି। ତ ଇନେ ଅଧା ଭାତ୍ ଆଉ ଅଧା ପଖାଲ୍ କରସି ମୁଇଁ, ସବୁ ଭାତ୍ ନି କରେ। ଆଉ ଖରା କାଏଁ ବର୍ଷା କାଏଁ, ଯେନ୍ତା ହେଲେ ବି ନନି ଛୁଆ ଆଉ ଭାତ୍ ଖାଏସନ୍। ଆଉ ଭାତ୍ ଥିଲେ ସତ୍ କଥା କହିଲେ ରାତି ବି କିଛି ଇଏ କରି ଖାଇ ହେଇଯାଇସି। ଯାଇ ପିଠା ପୁଡ଼େଇ ହେବା, ଚାଉଲ୍ ବତୁରେଇ ଦେଇଛେଁ। ଅରୁଆ ଚାଉଲ୍ ତ ନି ଥାଇ, ବାପା ପିସେଇ ଆନଲେ କାଏଲ୍ ବେଲେ ମୁଇଁ ଭାବଲି କି ଚଲ, ତାଇ ପିଠା ହେଲେ ବନେଇଦଉଁ, ବବରା ପିଠା ଯେନ୍ଟା କହେସନ୍। ତ ଇଟା ମୁଇଁ ତାଇ ତୁଆ ଟିକେ ଧୁଇ ଆନସି କହୁଛେଁ ଇଟା। ତ ଚାଲୁନ୍, ମୁଇଁ ଏଖେନ୍ ଇନେ ଚୁଲ୍ହାରେ ଇଟା ପିଠା ପୁଡ଼ାବି। ଆଉ ଇଟା ତାଇ ବସାଲି ନ ଦେଖୁନ୍, ଇଟା ଥରେ ବନେଇକିରି ସାରି ଦେଇଛେଁ। ଆଉ ତାଇ ପିଠା ବହୁତ ଟେଷ୍ଟ ଲାଗ୍ସି, ଆପଣମାନେ ଜାନିଛନ୍ କି ନି। ଚୁଇଲ୍ ଧରାଲେ ତ ତାଇ ପିଠା ବନୁଛି, ଯେନ୍ତା ବି ବନାବାର୍ ଲାଗି ଜରୁରୀ ଏ ଆମର୍ ଲାଗି। ଆଉ ବହୁତ ଦିନୁ ଚାଉଲ୍ ସରି ଯାଇଥିଲା, ଅରୁଆ ଚାଉଲ୍, ଏଟା ବାପା ପିସେଇକିରି ଆନଲେ ମୋର୍ ଶ୍ୱଶୁର, ଆଉ ତାନୁ ଇଟା ଆଜକା ବତୁରେଇଛେଁ ମୁଇଁ, ରାତିନୁ ବତୁରେଇଥିଲି ଏଟା। ତାରପରେ ଭାବଲି କି ପିଠା ଟିକେ ପୁଡ଼େଇ ଦଉଁ, କାଏଁଯେ ସକାଲେ ଟିକେ ନାସ୍ତା କରି ଖାଇବା। ଆଉ ନାସ୍ତା ପତର୍ ଟିକେ ଆଣ୍ଟେ ଆଣ୍ଟ କରିଦେଇଥିଲି, ଖାନା ପିନା ଟିକେ ଜଲ୍ଦି ନ ନି ହେଲେ ବି ଚଲସି, ହେଥିର୍ ଲାଗି ତ ଏନେ ପୁଡ଼େଇ ଦଉଛେଁ ମୁଇଁ। ଆଜ୍ଞା ସମସ୍ତେ ଗୁଟେ ଗୁଟେ ଖାଇଲେ କାଫି ହେଇଗଲା। ଦେଖୁନ୍। ଆଉ ଇ ପିଠାଟା ନା ଗୁଟେ ଗୁଟେ ଖାଇଦେଲେ ପୁରା ପେଟ୍ ଫୁଲ୍ ହେ, ଆଉ ପାଏନ୍ ପିଇଦେଲେ ଦୁଇଟା ତିନିଟା ଖାଇ ନି ହେ, ବହୁତ ସାରା ହେଇଯିବା, ପୁରା ପେଟ୍ ଫୁଲ୍ ହେଇଯିବା। ଆଉ କାଏଁଯେ ମୁଟା ବାଲା ଏ ନା ଟିକେ, ଆଉ ଚକେଲ୍ ବନାବେ ଏଖେନ୍ ଦେହେ ଭଲ୍ ନୁହେଁ ବିଲକୁଲ ବି। ଚକେଲ୍ ନି ବି ଖାବାର୍ କଥା, କାଏଁଯେ କହିଲେ ତେଲ୍ ବାଲା ଏ ନା ଚକେଲ୍‌ଟା, ହେନ୍ତା ତ ବନେଇ ନି ହୁଏ ନା। ତ ଏନେ କାଠ ବି ଦେଖୁନ୍ ବହୁତ ସାରା ଅଛି, କାଠଟା ବାପା ଆନିଛନ୍ ସବୁ। ଆଉ ଏନେ କାଠର ରନ୍ଧା ତ ବହୁତ ଟେଷ୍ଟ ଲାଗ୍ସି ନା, କାଠର ରନ୍ଧା ଯେନ୍ ଚୁଲି ଥି। ଚାଲୁନ୍ ଫିର୍ ଆପଣମାନେ ବ୍ଲଗ୍‌ଟା କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରବେ। ଏନେ ଦେଖୁନ୍ ପିଠା ମୋର୍। ତ ଇନେ ଦେଖୁନ୍, ଫିର୍ ମୁଇଁ ଗଧା ବୁଡ଼ା କରିକିରି ରେଡ଼ି ହେଇଗଲି। ଆଉ ଟାଇମ୍ ହେଇଯାଉଥିଲା 10:30 ପାଖାପାଖି, କାଏଁଯେ କହିଲେ ଭାତ୍ ବି ରାନ୍ଧିଦେଲି, ଆଜ୍ଞା ଖାଇକିରି ଯିବେ କହିକିରି, ଆଉ ତାର ବାଦ୍ ଗାଧିଛେଁ ମୁଇଁ ପରେକା। ଆଉ ମା ଲାଗି ବି ହେଟା ପିଠା ବି ପୁଡ଼େଇଦେଲି। ତାରପରେ ମୁଇଁ ଭାବଲି ଚାଲ ଏଖେନ୍ ଖରା ତ ବହୁତ ହେଲାନ, ଜଲ୍ଦି ନୁ ଗାଧି ପକଉଁ କହିଲି, ଆଉ ଏଟା ଗାଧି ପକାଲି। ଆଉ ଉଠୁନ୍ କି ଗାଧବାର୍ କଥା ହେଲେ କାଁ ହେସି ନା, ଦୁକାନ ଲାଗି ଗାଧି ନି ହେ, ସକାଲ ବେଲେ ଟିକେ ବେଶୀ ଆଏସନ୍ ଦୁକାନ ଆଉ। ତ ନର୍ମାଲି ମୁଇଁ ଇନେ ଯେନ୍ଟା ପାଉଡର କ୍ରିମ୍ ଟିକେ ଲଗେଇ ପକାଲି, ତାରପରେ ଏଇଟା କାଣା କାଣା ରନ୍ଧା ବଢ଼ା ହେଇଛେ, ଚାଲ ଦେଖମା। ହ୍ୟାଲୋ ଫ୍ରେଣ୍ଡସ୍, ତ ଏଇଟା ମୁଇଁ ଗାଧି ବୁଡ଼ିକିରି ପଲେଇ ଆସିଲି। ତ ରନ୍ଧା ବଢ଼ା ତ ଅଲରେଡ଼ି ହେଇଯାଇଥିଲା, ଏଖେନ୍ ଖାଲି ବାକି ଅଛି କହିଲେ ଭାଜି ଶାଗ ଟିକେ ଥିଲା ଯେ ହେଟା ବି ନନି ଛୁଆ ଆଉ ରାନ୍ଧିଛୁଁ। ଦେଖୁନ୍ ଏଇଟା। ଦେଖୁନ୍, ଇଟା ଏନ୍ତା ଭାଜି, ଲେଉଟିଆ ଭାଜି କି କାଁ କହେସନ୍ ହେଟା। ଆଜ୍ ଶାଗ୍ ସବଜି ପ୍ରାୟ କିଛି ନିନ। ଦେଖମା, ଆଲୁ ଯୁଡ଼େ ସିଝାବି ଭାବୁଛେଁ। ତ ବାବୁ ବି ତ ନିନ, ତାପନେ ପଲେଇଛେ, କାହିଁ ଯାଇଛେ। ଆଉ ଆଜ୍ଞା ବି ତ ଥରେ ଖାଇ ପକାଲେନ ତାପନେ ବି। ଆଉ ମା ଗୋଟେ ଗାଧେଇ କାନି ଯିବେ ଏବେ। ଟାଇମ୍ ହେଇଗଲାନ 10:30। ତ ଚାଲୁନ୍ ଫିର୍ ବ୍ଲଗ୍ ଆଉ କାଣା କାଣା କରବି ଯେ ମୁଇଁ ଆପଣମାନକେ ଫିର୍ ସେୟାର କରବି। ତ ଆଉ ଏଇଟା ଆମର ମଉସା ଜଣେ ଆଇଛନ୍, ତାପରେ ତାଙ୍କର ପ୍ଲେଟ୍ ଥିଲା ହମନେ, ତ ସେ ନେବାର୍ ଲାଗି ଆଇଛନ୍। ତ ଦେଖୁଛେଁ ମୁଇଁ, ଖୋଜୁଛେଁ, ବାସନ କୁସନ ଗୁଡ଼ା ଇତି ସେତି ସବୁ ପଡ଼ିଛେନ। ଇଣ୍ଡକ୍ସନଟା ଖରାପ ହେଇଯାଇଛେ, ହେଥିଲାଗି ମତେ ଚୁହ୍ଲାଥି ରାନ୍ଧବାର୍ ଲାଗି ପଡୁଛେ ନା, ହେଥିଲାଗି। ଦେଖୁନ୍, ଏଇଟା କାଣା ହେଇଛେ ଯେଟା ଟିକେ ଦେଖେଇ ଲାଗ୍ବା, ନେଇକିରି ଯିବେ ଆଜ୍ଞା। ଆଉ ଆଜ୍ ମା ଆଉ ତାଙ୍କର ପଇସା ପେମେଣ୍ଟ ପାଉଛନ୍, ଆପଣମାନେ ତ ଜାଣିଛନ୍, ଭତ୍ତା ପଇସା ତ ନେଇକି ଯାଇଛନ୍ ଦୁହି ଜଣ। ମା ଆଉ ନି ପାରେ, ନି ପାରେ କହେସନ୍, ଲେକିନ୍ ପଇସା କହିଦେଲେ ପୁରା ଉଠି ବସନ୍ ଆଉ ଯାଇଛନ୍ ଆନବାର୍ ଲାଗି। ତ ମେସେଜ୍ ତ ମୋର୍ ଥି ଆଏସି ନା, ତ ମୋବାଇଲରେ ନିହାତ ଆସେ ବୋଧେ କି ଜାନେ, ଯେ ପଇସା ବାହାର କରସନ୍, ଯେନ୍ ଆମର୍ ଜନସେବା କେନ୍ଦ୍ର ଟାଇପ୍ର ଯେନ୍ ନି ନ କାଏଁ, ସେମାନେ ପଇସା ଦେସନ୍। ତ ଯାଇଛନ୍, ଦେଖୁଁ କେନ୍ତା କାଣା କରବେ ଯେ। ତ ମୁଇଁ ଭାବୁଥିଲି ଘରେ କିହେ ନିନ କହୁଥିଲି, ତ ମେସେଜ୍ ଏଖେନ୍ ଆସ୍ଲା ଲେଟ୍ରେ ଟିକେ। ଆଉ ହେଟା ଆଜ୍ଞାକେ ଦେଖଉଥିଲି, ତ ଦୁହି ଜଣ ଇଟା ମେସେଜ୍ ଦୁହି ଜଣଙ୍କର ପଲେଇ ଆସ୍ଲା ମୋନେ, ୱିଡ୍ର କଲେ। ଆଉ ପଇସାଟା ନେଇକିରି ଆସନ୍ ବେଲେ ମତେ କହେବେ କି ନି କହେଲି, ଲେକିନ୍ କହେସନ୍। ଯେବେ ବି ପଇସା ଆନସନ୍ କହେସନ୍ କି ଏତ୍କି ଆନ୍ଲୁ, ସେତ୍କି ଆନ୍ଲୁ କହିକିରି। ମୁଇଁ ଭାବସି ମୋର୍ ଥି ତ ମେସେଜ୍ ଆଏସି, ମୁଇଁ ତ ଫାଷ୍ଟ ଜାନ୍ସି କି ବାହାର୍ କଲେ କି ପଇସା ବି ଯଦି ଆସ୍ଲା ବେଲେ ବି ମେସେଜ୍ ଆଏସି। ତ ମୁଇଁ ଭାବସି କି ମତେ କହେବେ କି ନି କହେସି, ଆଉ ମୁଇଁ ଚୁପଚାପ୍ ରହେସି। ତ ପଇସା ଆଏସି ବେଲେ ମୁଇଁ କହିଦେସି ତାହାକେ କି ଆସିଛେ ଗୋ ମା ଏଚ୍କା ପଇସା କହେସି ବାପାକେ ବେଲେ ଏଟା ଦୁହି ଜଣ ହେଟା ନେଇକି ଯିସନ୍ ପଇସା। ଆଉ ATM ବି ଅଛେ ବାପାର, ଲେକିନ୍ ଯିସନ୍ ବେଲେ ଦୁହି ଜଣ ନ ନେଇକିରି ଆଏସନ୍। ଆମେ ଏନ୍ତା ପ୍ରାୟ ପଇସା ନି ମାଗୁ, ତାପନେ ନିଜେ ନ ତାଙ୍କର୍ ଇଚ୍ଛା ଯଦି ଲାଗ୍ବା ବେଲେ ଦେସନ୍ ମା। ଆଉ ଆଜ୍ଞା କହେସନ୍, ଏ ମା ଦେ, ଏତ୍କି ପଇସା କି ସେତ୍କି ପଇସା ଲାଗୁଛେ ମତେ ସେନେ କହେଲେ ହଁ ଧର୍ ନେ କହେସନ୍ ଆର୍ ଦେଇଦେସନ୍। ତ ହେନ୍ତା ଏ, କେବେ ତାପନେ ମାନେ ପଇସା ପତର ତାଙ୍କର୍ ହାତେ ଥିଲେ ବି କିନି ତାପନେ କେ ଓଜନେ, ଆମେ ଚାହେସୁଁ କି ତାପନେ ବି ରଖୁଁ, କାହିଁ ଯିବା ପଇସାଟା, ଏଇ ତ ଘରେ। ତାପନେ ତ ପଇସା ପତର ହେନ୍ତା ଇନ କିଛି ୟୁଟିଲାଇଜ୍ ନି କରବାର୍ କି ଖରାପ୍ ବ୍ୟବହାରରେ ମାନେ ନି ଲଗାବାର୍, ହାମକେ ନ ଦେବେ ତ ରଖିଥାଉଁ, ତାଙ୍କେ ଗୁଟେ ଭଲ୍ ଲାଗ୍ବା କହେସୁଁ ଆମେ, ହେଥିଲାଗି କିଛି ନି କହୁଁ। ତାଙ୍କର୍ ଇଚ୍ଛାରେ ତାଙ୍କର୍ ମନରେ ତାପନେ ଦେସନ୍, ତାଙ୍କର୍ ନାତି ନାତିନ୍ ମାନକେ ଛୁଆ ମାନକେ ଆମର୍ ଦେସନ୍, ଯେନ୍ଟା 50, 100 ଲେଖା କରିକିରି। ତ ହେନ୍ତା ଯେବେ ପାଇଲେ ବି ଦେସନ୍। କେବେ ଯେନ୍ଟା ବି ଗୁପଚୁପ୍ ଖାଇବାର୍ ଥିବା, କେବେ କାଣା ଆନବାର୍ ଥିବା, ଖାଇବ କହିକିରି ବି ଦେସନ୍। ମା ଆଉ ମିଶେଇକିରି କହୁଁ, ବାପା ଆଉ ଦୁହି ଜଣକର୍। ତ ହେନ୍ତା ଏ। ଆଉ ଇଥର ଗଲା ଥର ଗ୍ୟାସ୍ ଲାଗି ବି ପଇସା ଦେଇଥିଲେ, ପୁରା 1000 ଟଙ୍କା ଦେଲେ ମା ଆଉ ଏଟା ଗ୍ୟାସ୍ ଭରି ଆନବ କହିକିରି। ତ ହେନ୍ତା ତାଙ୍କର୍ ଉପରେ କିଛି ନିନ, ସେମାନେ ଯେତେବେଲେ କହେଲେ ହେତେବେଲେ ବି ପଇସା ପତର୍ ତାଙ୍କର୍ ଅସୁବିଧା ଯଦି ଦେଖିଲେ ଆମର୍ ବେଲେ ଦେଇଦେସନ୍। ତ ଆଜ୍ଞା ହେଲେ ବି କହି ପକାସନ୍ ଇ, କିନ୍ତୁ ମୋର୍ ଶାଶୁର ବେଶୀ ମେଡ଼ିସିନ୍ ପତର୍ ଲାଗୁଛେ ନା, ହେଥିଲାଗି ମା'ର ସବୁବେଲେ ମେଡ଼ିସିନ୍ ପତର୍ ଖାଉଛନ୍ ତାପନେ, ତ ଆନି ଲାଗ୍ସି। ଆଉ କହେସନ୍ ଯେ ମା ଫିର୍ ମୋର୍ ମେଡ଼ିସିନ୍ ଲାଗ୍ବା ବାବୁ ଧର୍ ନେ ପଇସା କହେସନ୍, ଆଉ ଦେଇଦେସନ୍ ଆଜ୍ଞାକେ। ବେଲେ କେବେ କେବେ ଆଇନ୍ ବି ଦେସନ୍, ଆଉ କେତେବେଲେ ମା ଦେଲେ ଆଇନ୍ ଦେସନ୍ ହେଇ ମେଡ଼ିସିନ୍ର ମାନେ ତାଙ୍କର୍ ପଇସା ନେନ। ତ ଇନେ ମା ବାପା ଇଟା ଖାଇକି ବସିଛନ୍, ତାଙ୍କେ ଦେଇଦେଲୁ, ଖାଇଲେ। ତାପନେ ମୁଇଁ ବି ବାସନ୍ କୁସନ୍ ଟିକେ ମାଞ୍ଜି ପକାଲି। ତାରପରେ ଇନେ ଦେଖୁନ୍ ପୁରା ପାଏନ୍ ଦିଆ ହଉଛେ ନା ସାଇଡ୍ ଆଡ଼େ, ଦେଖୁନ୍ ବେଲେ ପୁରା ଢୁକିକିରି ଭିତରେ ନ ପୁରା ଶୁଇଯାଇଛେ କୁକୁରଟା ପୁରା। ତାକେ ଥଣ୍ଡା ଦରକାର ନା ସବୁବେଲେ, ଏଖେନ୍ ବହୁତ ଖରା ଦଉଛେ ହେଥିଲାଗି। ଆଉ ଏଇନେ ପାଏନ୍ ଦେସୁଁ ଆମେ, ଫୁଲ୍ ଗଛ ମାନେ ଜଗା ହେଇଛେ ବେଲେ ସେଥି ତାର୍ ଉପରେ ନ ଯାଇକିରି ଶୁଇ ଦେଇଛେ ଦେଖୁନ୍। ଆଉ ବହୁତ ବଢ଼ିଆ ଫୁଲ୍ ମାନେ ଫୁଟ୍ସି ଏଥି। ତ ଯେନେ ପାଏନ୍ ପଡୁଛେ ସେ ଜାଗା ଥିନ କୁକୁର୍ ମାନେ ବି ଶୁଉଛନ୍। ଏତେ ଖରାରେ କାହିଁ ଯିବେ ଆଉ କୁହନ୍ତୁ ନ। ଆଉ ଏଇଟା ଦେଖୁନ୍, ଏତେ ହାୱା ଆସିଥିଲା ଯେ ପବନ, ଦେଖୁନ୍ ଏଇଟା ସବୁ ପୁରା ଧସକି ଯାଇଛେ ଲେଖିଏ, ମାନେ ଉଡ଼େଇ ନେଇଯାଇଛେ ସବୁ। ଆଉ ବହୁତ ଜୋର୍ ସେ ପବନ ଆସ୍ଲା। ଆପଣମାନଙ୍କର ଦି ହେତ୍କି ହାୱା ଆଏଲା କି ନି ଯେ କହେବେ କମେଣ୍ଟ କରିକିରି। ମୁଇଁ ତ ସର୍ଟ ଭିଡ଼ିଓରେ ଦେଇଥିଲି। ଆଉ ଏଇଟା ଫିର୍ ସର୍ଟ ଭିଡ଼ିଓ ବନାବେ, ଲଙ୍ଗ୍ ଭିଡ଼ିଓ ବନାବେ, ବହୁତ ଟାଇମ୍ ହେଇଯିସି। ଆଉ ଏଡ଼ିଟିଂ କରବାର୍ ଲାଗି ପୁରା ବିରକତ ଲାଗିଯିସି। ଦେଖୁନ୍ ଫ୍ରେଣ୍ଡସ୍, ଏଇଟା ହେଇଗଲାନ ଟାଇମ୍ 4। ତ ଏଇନେ ମୁଇଁ ଶୁଇଥିଲି ଟିକେ ଡେରି, ତାରପରେ ଉଠଲି। ଆଉ ଏଇଟା ଆଜ୍ଞା ମାର୍କେଟ ଯାଉଛନ୍, ଆଜ୍ ଗୁରୁବାର। ତ ଗୁରୁବାର ଦିନେ ଆମର୍ ଗାଁର ପାଖେ ତ ଏଇଟା ମାର୍କେଟ ବସୁଛି ବେଲେ ଏଇଟା ଯାଉଛନ୍ ନନୀ ସଙ୍ଗେ। ନନୀ ଟିକେ ସାମାନ ପତର ଧରିଦେବି କହିକିରି ଏଇଟା ଯାଉଛେ। ଆଉ ବାବୁ ତ ଭାଗଲାନ, ବିହାଘର ତାର ଝିଅ ଘର ଯାଇଛେ। ଫିର୍ ପଲେଇ ଆସ୍ବା ସନ୍ଧ୍ୟା ବେଲକେ। ଆଉ ଫିର୍ କାଣା କାଣା ଆନବି ଯେ ମୁଇଁ ଆପଣମାନକେ ସେୟାର କରବି। ଫିର୍ ରନ୍ଧା ବଢ଼ା ଏଖେନ୍ ଷ୍ଟାର୍ଟ କର୍ମା, ଯେନ୍ଟା ବି ହେବା। ଆଉ ମୁଇଁ ତ ଜାନିଛନ୍ ଆପଣମାନେ, ଚୁହ୍ଲାରେ ରାନ୍ଧୁଛେଁ ମୁଇଁ, କାଏଁ କହିଲେ ଆମର୍ ଇଣ୍ଡକ୍ସନ୍ ଖରାପ ହେଇଯାଇଛେ, ସେଥିର୍ଲାଗି। ଆଉ ତ ଚାଲୁନ୍ ଫିର୍ କଣ୍ଟିନ୍ୟୁ କରୁନ୍ ବ୍ଲଗ୍ଟା। ବି କପଡ଼ା ଲତା ମାନେ ଅଛି, ଟିକେ ଚଉତି ଦେସି। ତ ଇନେ ଦେଖୁନ୍, ସବୁ ପଡ଼ିଥିଲାନ ଏଇଟା ଆଜ୍ଞାଙ୍କର କପଡ଼ା ଲତା ମାନେ ବି, ମୋରଟା ବି ଥିଲାନ। ତ ଏଇଟା ମୁଇଁ ଚଉତି ଦଉଛେଁ। ଆଜ୍ଞା ବି ଟିକେ ଶୁଇ ପଡ଼ଲେ ମୁଇଁ ବି, ଆଜ୍ଞା ଆଇଲେ ପୁରା ସେ 2:30-3 ବଜେ ପାଖାପାଖି, ଏଇଟା 4:30 ହେଇଗଲାନ। ତ ହେତ୍କି ବେଲେ ତ ମାର୍କେଟ ବି ପଛେ ବନ୍ଦ ହେଇଯିବା, ଧୁକା ପାଏନ୍ର ମାନେ ଷ୍ଟାର୍ଟ କରବା ବୋଧେ। ଟିକେ ବାଦଲିଆ ପାଗ କରୁଛେ, ତ ଗାଡ଼ିରେ ପ୍ରେସର୍ ନିନ ବାଇକ୍ରେ ଆମର୍। ତ ଏଇଟା ସେ ସାଇକେଲରେ ଦେସନ୍ ବାଲା ପମ୍ପ ଥିସି, ସେଥି ପମ୍ପ ଦେବେ ଏନ୍ତା ଲାଗୁଛେ। ହସେଇ ହସେଇ କହୁଥିନି ଯେନ୍ ପ୍ରକାର କରୁଛନ୍ ଯେ। ତ ମୁଇଁ ଏଇଟା ଚଉତି ଚୁନ୍ତା ଦେସି। ତ ଚାଲୁନ୍ ଦେଖମା କେନ୍ତା କରୁଛନ୍ ଯେ ଫେର୍। ଚାଲୁନ୍, ମୁଇଁ ଦେଖଉଛେ କେନ୍ତା କେନ୍ତା ଯାଉଛନ୍ ଯେ ନନି, ଆଉ ବାଇକ୍ରେ ଯିବେ କି କେନ୍ତା ଯେ। ତ ଇନେ ଦେଖୁନ୍, ଏଇଟା ଆଜ୍ଞା ଦସ୍ତର ଛାପକି ପକଉଛନ୍, ହେଲେ ବାପାଜୀ ଇଟା ପ୍ରେସର୍ ଦଉଛନ୍। ତ ହାତର ପ୍ରେସର୍ ଏଇଟା କେତେ ହେବା, ମାନେ ସାଇକେଲର ପ୍ରେସର୍ ଦେଉଛନ୍, ସାଇକେଲର ପମ୍ପ ଦେସନ୍ ସେଇଟା। ତ ଦେଇଦୁଆ ଦେଖିଲେ ଯାହା ହେଲା। ତାରପରେ ଏଇଠାନେ ମୁଇଁ ଅମୁଲର ପାଉଡର ଆଣିଥିଲି, ଏଇଟା ଅମୁଲ ପକେଟ୍ ଗୁଟେ, ଏଇଟା ଗୁଲୁଛେଁ। ଏଇଟା ସେ ଆମର୍ ଗାଏର ଛୁଆ ଯେନ୍ ଅଛେ, ତ ବାଛୁର ଛୁଆ, ସେଥିର୍ ଲାଗି। ତ ଦିନେ ଥି ତିନ୍ ଥର ଏଇଟା ପିଆବାର୍ ଲାଗି ପଡୁଛେ ତାକେ। ତାର୍ ମା ବିଲକୁଲ ବି ତାକେ କ୍ଷୀର୍ ନି ଦେବାର୍, ସେ ପିଇବାର୍ ଲାଗି ନି ଦେବାର୍ ବୋଇଲେ ଖରା ମାସର୍ ଦିନେ କେନ୍ତା ହେବା ପୁରା, ହେଥିର୍ ଲାଗି ଏଇଟା। ତ ଏଇଟା ଦେଖୁନ୍, ମାର୍କେଟରୁ ପଲେଇ ଆସ୍ଲେ ନନି ଛୁଆ, ଆଉ ଏଇଟା ଧରିଦେବି କହିକିରି ଯାଇଥିଲା। ତ ଧରିଦେବି କହୁଛେ ସାନ୍ ନେନି ବେଲେ ଏଇଟା ମୁଇଁ ପାରବିନ ଧରବାର୍ ଲାଗି କହୁଛେ। ତାରପରେ କାଣା ଆନଲେ ଦେଖୁନ୍, ଏଇଟା ସବୁ ମାର୍କେଟରୁ ଆନିଛନ୍। ଯାହା ଯାହା ସବଜି ପତର୍ ଟିକେ ଟିକେ କରି, ବାଇଗନ୍, ପାତଲ୍, ଭେଣ୍ଡି, କୁନ୍ଦ୍ରୁ, ତାରପରେ ଯାହା ଯାହା ଅଛି ଟିକେ ଟିକେ ଆନିଛନ୍। ଆଉ ଟମାଟର୍ ଫମାଟର୍ ସବୁ, ଆଲୁ। ତ ଆମର୍ ଆଡ଼େ ବି ରେଟ୍ ବଢ଼ିଗଲାନ, ଏଖେନ୍ 30 ଟଙ୍କା ଲେଖା, ଟମାଟର୍ ଥିଲା 40 ଟଙ୍କା। ତ ଯେନ୍ଟା ବି ହେବା ଟିକେ ଭାଜି ହେବା, ଯେନ୍ଟା ବି ଭାଜି ଭୁଜା ଦେଲେ ହେବା। ଆଉ ବାବୁ ତ ରାତି ଆସ୍ବା ବେଲେକେ ଲାଗୁଛେ, ତାପରେ ରାତି 11-12 ବଜେ ଆଏବା। ତ ଆମର୍ ଲାଗି ଯଥା କଥା କରି ଚଲି ଯିସିନ। ତ ଶାଗ୍ ସବଜି ଅଛି, ଯେନ୍ଟା ବି ରନ୍ଧା ବଢ଼ା କରି କୁରା କରି ଖାଇ ହେବା, ଆଉ କାଁ କରବେ କହୁନ୍। ତ ଏଇଟା ଥିଲା ଆମର୍ ଆଜିର ମୋର୍ ବ୍ଲଗ୍। ତ ଆପଣମାନକେ କେନ୍ତା ଲାଗଲା ମୋର୍ ବ୍ଲଗ୍ ଯେ କମେଣ୍ଟ କରିକି ଜରୁର ବତାବେ। ବ୍ଲଗ୍ ଭଲ୍ ଲାଗଲା ହେଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।